ନମସ୍କାର, ହ୍ୟାଲୋ ଭିଉଅର୍ସ, RBR films, Ramesh Sahu, ଭବାନୀପାଟଣାରୁ ମୁଇଁ ଆପଣଙ୍କର ହୋଷ୍ଟ ଆଣ୍ଡ ଦୋସ୍ତ ଶିବା ସାହୁ। ଆଜିର ବ୍ଲଗ ବହୁତ ଇଣ୍ଟରେଷ୍ଟିଂ ହେବାକେ ଯାଉଛେ, କାଁ ଯେ କି ଆଜିର ବ୍ଲଗ ନେ ଯେନ୍ ବି ସଣ୍ଡେ ଲାଇଭ୍ ଯେନ୍ଟା କି ଆମମାନେ ସ୍କିପ୍ ହେଇଗଲା, କାଁ ଯେ କି ମୁଇଁ ଟିକେ ବିଜି ଥିସି, ମୋର୍ ସିଡ୍ୟୁଲ୍ ଟିକେ ଅଲଗା ଥିସି, ତ ସେ ଯେନ୍ ସ୍କିପ୍ ହେଲା ବ୍ଲଗ ମନର କମି ଆଜି ଆମେ ଇ ବ୍ରଡକାଷ୍ଟ ନେ କମ୍ପ୍ଲିଟ୍ କରିଦମା। ତ ଭିଉଅର୍ସ, ଆପଣ ଜାଣିଛନ୍ କି ସବୁ ଯେନ୍ଟା କି RBR ର ସଣ୍ଡେ ଲାଇଭ୍ ରେ ଯେନ୍ଟା ହେସି 2:30 ବଜେ, ଆପଣକେ ଯାହା ବି ଷ୍ଟୋରି ଶୁନେଇସି, ସର୍ଟ ଷ୍ଟୋରି ହଉ କି ହେଟା ହଉ ଯେନ୍ଟା କି ମାଇଥୋଲୋଜିର କି କିମ୍ବା ବହୁତ ଗୁଡ଼ା ଅନ୍ୟ ଅନ୍ୟ ଜିନିଷ ମାନେ, ହେଟା ଆପଣ ୱେବ୍ ସିରିଜର ଷ୍ଟୋରି କହିପାରନ୍, ହେଟା ସବୁ ନେରେସନ୍, ହେଟା ସବୁ ଯେନ୍ଟା କି ସ୍କ୍ରିପ୍ଟିଂ, ହେଟା ସବୁ ଷ୍ଟୋରି, ହେଟା ହେଲା ମୋର୍ ଫାଦର ଦ୍ୱାରା ଯେନ୍ଟା କି ଲେଖା ହେଇଛେ, କୁହା ହେଇଛେ। ତ ଆପଣ ମାନକେ ସମସ୍ତଙ୍କୁ ସେ ନେରେସନ୍, ସେ ଷ୍ଟୋରି ମାନେ ଭଲ୍ ଲାଗ୍ସି। ତ ସେଥିପାଇଁ ମୁଇଁ ଗୁଟେ ଜିନିଷ ଡିସାଇଡ୍ କଲି କି ଏତ୍କିଟା ସଣ୍ଡେ ଯେନ୍ଟା ମିସ୍ ହେଇଗଲା, ତ ଆମର୍ ସବସ୍କ୍ରାଇବର ମାନେ ମୋର୍ ଉପରେ ରାଗୁଥିବେ, ମୋର୍ ସବସ୍କ୍ରାଇବର ଫ୍ୟାମିଲି। ତ ଏଇଟା ବ୍ରଡକାଷ୍ଟ କରାହେଇଛେ, ଯେନ୍ଟା କି ଆପଣ ସମସ୍ତେ କମେଣ୍ଟ ଦେଇପାରନ୍। ସେ କମେଣ୍ଟର ଯେନ୍ଟା କି ମୁଇଁ ଦେଖିବି ବ୍ରଡକାଷ୍ଟ ନେ, ଆପଣକେ ମୁଇଁ ହେଟା ରିପ୍ଲାଏ ନିଶ୍ଚୟ ଦେବି। ତ ଗୁଟେ ଜିନିଷ, ଆଜିର ଯେନ୍ଟା କି ଆପଣ ଲାଇଭ୍ କହି ତ ନେଇ ପାରନ୍, ଆଜିର ବ୍ରଡକାଷ୍ଟ ଯେନ୍ଟା ଆପଣ ଲାଗି ମୁଇଁ ପ୍ରେଜେଣ୍ଟ କରବାକେ ଚାହୁଁଛେଁ, ଆରୁ ଆପଣକେ ସରି ମାଗବାକେ ଚାହୁଁଛେଁ କି ବହୁତ ଟିକେ ବିଜି ସିଡ୍ୟୁଲ୍ ରହିଯାଇସି, ହେଥିଲାଗି ବ୍ରଡକାଷ୍ଟଟା କରି ନେଇ ହୁଏ, ଯେନ୍ଟା କି ଲାଇଭ୍ ବି ଆପଣ କହିପାରନ୍, କରି ନେଇ ହୁଏ। କିନ୍ତୁ ନେକ୍ସଟ ସଣ୍ଡେ ଆପଣକେ ସିଓର ନିଶ୍ଚୟ ମୁଇଁ ଗୁଟେ ଲାଇଭ୍ ନେ ଆସବି 2:30 ବଜେ, ଆର୍ ଆପଣ ସହିତ, ଆମର୍ ସବସ୍କ୍ରାଇବର ଫ୍ୟାମିଲି ସହିତ ଇଣ୍ଟରାକ୍ଟ କର୍ମା, କଥା ହେମା। ତ ବେଶୀ ଟାଇମ୍ ୱେଷ୍ଟ ନାଇଁ କରିକିନା ଚାଲନ୍ ଆଜିର ବଢ଼ିଆ ବଢ଼ିଆ ଷ୍ଟୋରି, ୱେବ୍ ସିରିଜର ଜିନିଷ, ଯେନ୍ଟା କି ପ୍ଲଟ୍ ଲାଇନ୍ ମାନେ, ସେ ସବୁ ଜିନିଷ ମାନେ ଆପଣକେ ମୁଇଁ କହେବାକେ ଯାଉଛେଁ। ଆଶା କରୁଛେଁ ଆଜିର ବ୍ଲଗ ଆପଣକେ ଭଲ୍ ଲାଗ୍ବା। ତ ଷ୍ଟାର୍ଟିଂରେ ମୁଇଁ ଆପଣକେ କହେବା ଚାହୁଁଛେଁ ଗୁଟେ ବଢ଼ିଆ ଜିନିଷ ମାଇଥୋଲୋଜି ଉପରେ। ତ ଗୁଟେ ପୁରୁଣା ଟାଇମ୍ରେ ଗୁଟେ ରାଜା ରାନୀର, ଯେନ୍ଟା ଆପଣ ଯୁଗ ନାଇଁ ଜାନସନ୍ କି, ପଞ୍ଚତନ୍ତ୍ରର ଯୁଗ, ରାଜା ମହାରାଜା ଯୁଗ। ତ ହେନ୍ତା ଏକା ଗୁଟେ ରିୟାସତର ଗୁଟେ ରାଜା ଥିଲେ। ରାଜାର ଗୁଟେ ଜିନିଷ ହେଲା, ସେ ବହୁତ ଜ୍ଞାନୀ। ସେ ରାଜ ତ କରୁଥିଲେ ଏକା, କିନ୍ତୁ ସଠିକ୍ ଯେନ୍ଟା କି ଜଜମେଣ୍ଟ ଦଉଥିଲେ। ତ ସବୁଦିନ ସନ୍ଧ୍ୟା ଟାଇମ୍ରେ ରାଜା ତାଙ୍କର ବଗିଚାନେ ବୁଲବେ। ରାଜା ଯେତେବେଲେ ବଗିଚାନେ ବୁଲବେ, ତ ତାଙ୍କେ ଯେମାନେ କି ଗରିବ ଲୋକ୍ ମାନେ, ବଗିଚା ତାଙ୍କେ ଏଲାଉ ଥିଲା ରାଜାକେ ଆସିକିନା ଦେଖବାର୍ ଲାଗି। ତ ରାଜା ଯେତେବେଲେ ଟହଲୁଥିଲେ ବଗିଚାନେ, ତ ଗରିବ ଲୋକ୍ ଆସଲା, "ମହାରାଜ କି ଜୟ ହୋ" କହେଲା। "ହଁ, ଆସନ୍, କିଏ କି ଆପଣ?" ବଏଲା କି, "ମହାରାଜ, ଆମେ ଆପଣ ରାଜ୍ୟର ଲୋକ୍, ଆର୍ ମହାରାଜ, ଆମେ ବହୁତ ଦୁଖୀ ଅଛୁଁ।" "କେନ୍ତା ଦୁଖୀ ଅଛ?" ପଚରାଇଲେ। "ମହାରାଜ, ମୋର୍ ରାଜ୍ୟନେ ତ ସବକେ ନ୍ୟାୟ ଦିଆହେସି, ଦୁଖୀ କେନ୍ତା ହେଲ?" "ନାଇଁ ମହାରାଜ, ଆପଣଙ୍କ ରାଜ୍ୟର ବହୁତ ବଡ଼ ଦେବୀ ମନ୍ଦିର ଗୁଟେ ଅଛେ।" "ହଁ, ଅଛେ।" "ତ ମହାରାଜ, ସେ ଦେବୀ ମନ୍ଦିରରେ ଗୁଟେ ଜିନିଷ ମହାରାଜ, ଆମମାନେ ଯେତେବେଲେ ମନ୍ଦିରକେ ପୂଜା କରବା ଲାଗି ଯାଏସୁଁ, ସେନେ ମହାନ ପୂଜକ ଅଛନ୍ ଆଚାର୍ଯ୍ୟ ଜି। ତ ମହାରାଜ, ସେ ଧନୀ ଲୋକ୍ ମନକେ ଆଗେ ପୂଜା କରବା ଲାଗି ଛାଡ଼ସନ୍, ଆର୍ ଯେତେବେଲେ ସବୁ ଧନୀ ଲୋକର ପୂଜା ହେଇଯିବା, ସବୁ ବଡ଼ ବଡ଼ ଲୋକର, ସେନାପତି ଜିର ହେଇଯିବା, କି କେନ୍ ବଡ଼ ବଡ଼ ସୈନିକ ମାନଙ୍କର ପୂଜା ପାଠ ସରିଯିବା, କି ଗ୍ରାମର ନଗରର ସବୁ ଧନବାନ ଲୋକର ପୂଜା ପାଠ ସରିଯିବା, ତାପରେ ଆମନକେ ଗରିବ ଲୋକ୍ ମନକେ ଭିତରକେ ଯିବାର୍ ଲାଗି ମୌକା ମିଲସି। ଆର୍ ହେଟା ବି ମହାରାଜ, ଆମେ ପୂଜା କରୁଥିସୁଁ ଏକା, ଆରୁ ସେମନକେ ଯେତେବେଲେ ଦେସୁଁ ନଡ଼ିଆ ଚଢ଼େବାର୍ ଲାଗି, ବୋଲେ ସେମାନେ ଭଗବାନ ତକ୍ ବି ନଡ଼ିଆ ନାଇଁ ଚଢ଼ନ୍, ହଁ, ବାହାରେ ଫୁଟେଇ ଦିଅ, ନିଯ କହେସନ୍। ଆମକେ ବହୁତ ଦୁଃଖ ଲାଗ୍ସି ମହାରାଜ। ଯଦି ଏନ୍ତା ଏକା ଆମର୍ ସାଙ୍ଗେ କରୁଥିବେ, ବୋଲେ କେନ୍ତା ଭଗବାନ ଆମର୍ କଥା ଶୁନବେ?" ତ ମହାରାଜ କହେସନ୍, "ଇଟା କେନ୍ ପୂଜକ? ଇଟା କେନ୍ ବ୍ରାହ୍ମଣ ଜି?" ତ ସେ କହେସନ୍ କି ମହାରାଜ, ଇ ଅମକା ଦେବୀ ମନ୍ଦିରର ପୂଜକ, ସେ ହେନ୍ତା ବ୍ୟବହାର କରସନ୍। ଆର୍ ସେ ବହୁତ ବଡ଼ ପୂଜକ ମହାରାଜ, ବହୁତ ଅଲଗା ଅଲଗା ରାଜ୍ୟର ଲୋକମାନେ ତାଙ୍କେ ଡକେସନ୍ ପୂଜା କରବାର୍ ଲାଗି, ହୋମ ହବନ କରବାର୍ ଲାଗି, ଆର୍ ତାଙ୍କର୍ ହାତେ ବହୁତ ଶୁଭ କାର୍ଯ୍ୟ ମାନେ ହେସି ମହାରାଜ ବୋଲସେ। ତ ଠିକ୍ ଅଛେ, ରାଜନ ବି ତ, ମହାରାଜ ବି ତ ଜ୍ଞାନୀ। କାଲି ଦରବାର ନେ ଡକାଯାଉ, ଆମର୍ ଦରବାର ନେ ତାଙ୍କର୍ ଫੈସଲା ଏଦିନ କରବାର୍ ଅଛେ ବଏଲେ। ଆର ଦିନ ମନ୍ତ୍ରୀକେ ପଠେଇ ଦେସନ୍, ସେନାପତିକେ ବି ପଠେଇ ଦେସନ୍ କି ଯ ଆର୍ ପୂଜକେ ଖବର ପଠ। ଯଦି ମନ୍ତ୍ରୀର କଥା ଶୁଣିକିନା ନେଇ ଆସବେ ବୋଲେ ସେନାପତି ଦ୍ୱାରା ଫୋର୍ସଫୁଲି ଆଣିକିନା ଆଏବ ବୋଲସନ୍। ତ ଆର ଦିନ ସେ ପୂଜକ ପାଖେ ଯାଏସନ୍ ମନ୍ତ୍ରୀ ଆରୁ ସେନାପତି। ସେ ଦୁଇ ଲୋକ୍ ଡରି ଯାଉଥିସନ୍, ଏ ବୁଆ, ଏଡ଼େ ବଡ଼ ପୂଜକ, ମହାରାଜର ବି ବଚନ କାଟି ନାଇଁ ପାରୁଁ, ଆଦେଶ କାଟି ନାଇଁ ପାରୁଁ, କେନ୍ତା କରମୁ? ତାଙ୍କେ ରିକ୍ୱେଷ୍ଟ କରିକିନା ଆଣବାର୍ ପଡ଼ବା, ରିକ୍ୱେଷ୍ଟ କରିକିନା ଆଣମୁ ବୋଲସନ୍। ଯାଏସନ୍ ମନ୍ଦିରକେ, ତ ପୂଜକ ଆଲତି କରୁଥିସନ୍, ତ ପୂଜକ ଆଲତି କରୁଥିସନ୍। ତ ଦୁଇ ଲୋକ୍ ହାତ୍ ଯୋଡ଼ିକିନା କହେସନ୍, ମନ୍ତ୍ରୀ ଆର୍ ସେନାପତି, କି ପୂଜକ ଜି, ପୂଜାରୀ ଜି, ଆପଣ ଦୟା କରିକିନା ଆଲତି ସରଲା ପରେ ଆସିପାରିବେ କି? ତ ସେ ଏନ୍ତା ନଜର ଦେସନ୍ ଆରୁ, ହଁ, କାଣା ହେଲା, କାଁଜେ ଆସିଛନ୍? ତ ସେ କହେସନ୍ କି ନାଇଁ, ମହାରାଜ ଡକେଇଛନ୍ ଆପଣକେ, ଆପଣ ଆସଲେ ଟିକେ ବଢ଼ିଆ ହେତା, ସଭାନେ ଗୁଟେ କାମ୍ ଅଛେ। ତ ସେ ହୁଁ କିନା ସ୍ମାଇଲ୍ ଦେସନ୍, ଠିକ୍ ଅଛେ, ଆମେ ଆଲତି ସରେଇକିନା ଆଉଛୁଁ ବୋଲିକିନା କହେସନ୍ ତାଙ୍କେ। ତ ଇମାନେ ହଁ, ଆସନ୍, ଆପଣ ଆସନ୍ ବୋଲସନ୍। ତ ସେ ମନେ ମନେ ଭାବି ଦେସନ୍ ସେ ପୂଜକ କି ମହାରାଜକେ ନିଶ୍ଚୟ କିଛି ବହୁତ ବଡ଼ କାର୍ଯ୍ୟ କରାଇବାର ଅଛେ କି ହୋମ କରାଇବାର ଅଛେ କି ପାଞ୍ଜି ଦେଖେବାର ଅଛେ କି କାଣା, ହେଥିଲାଗି ଡକଉଛନ୍ ବୁଆ, କାଣା ବି ହେଇପାରେ, ଯିବାର ପଡ଼ବା, ମହାରାଜ ଗୁଟେ। ତ ସେ ବାହାରିଛନ୍, ସଭାନେ ପହଞ୍ଚିଛନ୍, ସଭାନେ ବାକି ଲୋକମାନେ ବି ଅଛନ୍। ତ ମହାରାଜ କହିଛନ୍, ବ୍ରାହ୍ମଣ ଦେବ ନମସ୍କାର। ନମସ୍କାର ଶୁନିଛନ୍ ସେ। ତ ମୁଇଁ ଆପଣଙ୍କର ବହୁତ ତାରିଫ ଶୁନିଛେଁ ବୋଲିକିନା ମହାରାଜ କହେସନ୍ ସେ ବ୍ରାହ୍ମଣକେ। ହଁ, ନିଶ୍ଚୟ, ସେ ବ୍ରାହ୍ମଣ କହେସନ୍, ହଁ, ନିଶ୍ଚୟ ଶୁନିଥିବେ, ଆପଣ ମୋର୍ ତାରିଫ ଶୁନିଥିବେ। ପୁରା ଭାରତ ବର୍ଷନେ ମୋର୍ ପରା କିଏ ନାଇଁ ନା ଯିଏ କି ଭଗବାନକେ ଏତ୍କି ଶ୍ରଦ୍ଧାନେ ପୂଜା କରୁଥିବା। ତ ରାଜା କହେସନ୍ କି ସତ୍ କଥା ଏକା, କିନ୍ତୁ ଆଜି ଗୁଟେ ଜିନିଷ, ଆପଣ ତ ଏତେ ବିଦ୍ୱାନ, ଏତେ ଜ୍ଞାନୀ ଲୋକ୍, ଆପଣକେ ଇ ସଭାନେ ମୁଇଁ ଯିବାର୍ ଲାଗି ଦେଇ ନାଇଁ ପାରେ। ଆର୍ ଯିବେ ବି ଯଦି ଇ ସଭାରୁ, ତ ଗୁଟେ ସର୍ତ୍ତରେ ଯିବେ। କେତେଟା ଦିଗ ଅଛେ ବୋଲସନ୍, କେତେଟା ଦିଗ ଅଛେ ଇ ଦୁନିଆନେ ବୋଲସନ୍। ତ ବ୍ରାହ୍ମଣ ଦେବ କହେସନ୍, ହଁ, ଏତେ ଇଜି ବୋଲେ, ଏତେ ଇଜି ପ୍ରଶ୍ନର ଉତ୍ତର, ପୂରବ, ପଶ୍ଚିମ, ଉତ୍ତର, ଦକ୍ଷିଣ, ଚାରଟା ଦିଗ ଅଛେ। ଇଟା ପଚରାବାର୍ ଲାଗି ଡକେଇଥିଲେ କି ରାଜନ ବୋଲସନ୍ ସେ ପୂଜକ। ତ ସେ ମହାରାଜ କହେସନ୍ କି ନାଇଁ, ନାଇଁ ମହାରାଜ, ଇଟା ପଚରାବାର୍ ଲାଗି ଡକେଇ ନାଇଁ ଥାଇ। ଏବେ ଆପଣ ଦେଖନ୍, ମେନ୍ ଜିନିଷ କାଣା ମୁଇଁ ଆପଣକେ ଦେଖେବାର୍ ଚାହୁଁଛେଁ, ହେଟା ଦେଖନ୍ ବୋଲସନ୍। ତ ଏନ୍ତା କିନା କ୍ଲାପ୍ କରିଦେସନ୍ ମହାରାଜ, ଇଶାରା କରସନ୍। ତ ଇଶାରା କଲେ ପୂରବ ଆଡ଼େ ଗୁଟେ ସୁନ୍ଦର ଲେଡ଼ିଜ୍‌କେ ଗୁଟେ ଠିଆ କରାଯାଇସି, ପଶ୍ଚିମ ଆଡ଼େ ରଖାଯାଇସି ମଦ, ମଦିରା, ଆଲକୋହଲକେ, ଉତ୍ତର ଆଡ଼େ ରଖାହେସି ରାନ୍ଧା ହେଲା ମାଂସ, ମାଛ, ସବୁ ଆଇଁଷ ମନକେ, ଆର୍ ଦକ୍ଷିଣ ଆଡ଼େ ରଖାହେସି ପଇସାକେ, ସୁନା ରୂପାର ପୁରା ହାଣ୍ଡିକେ, ଯେନେ ପଇସା ଅଛେ, ହେଟା ରଖାହେସି। ତ ମହାରାଜ କହେସନ୍ କି ଗୁଟେ ସର୍ତ୍ତରେ ଯାଇପାରବେ, ଆଇଦର ଗୁଟେ ଡାଇରେକ୍ସନ୍ ଆଡ଼େ ଯିବେ, ଯେନ୍ ଆଡ଼େ ବି ମାତର ଯିବାର ଅଛେ। ଆପଣ ଯେନ୍ ଦିଗ ଆଡ଼ୁ ହେଇକିନା ମୁଡ଼ିକିନା ଯିବେ, ସେ ଦିଗର ଗୁଟେ ଜିନିଷକେ ଆକ୍ସେପ୍ଟ କରବା ହିଁ ପଡ଼ବା, ନାଇଁ ତ ଯାଇ ନାଇଁ ପାରନ୍ ବୋଲସନ୍। ମନେକର ଲେଫ୍ଟ ଆଡ଼େ ଯିବେ ବୋଲେ ସେ ଲେଫ୍ଟ ଆଡ଼େ ଯେନ୍ ଝିଅକେ ରଖା ହେଇଛେ, ଯେନ୍ଟା କି ସୁନ୍ଦର କନ୍ୟାକେ ରଖା ହେଇଛେ, ତାକେ ନେଇକିନା ଯିବାର ପଡ଼ବା। ରାଇଟ୍ ଆଡ଼େ ଗଲେ ଆପଣକେ ଯେନ୍ଟା ଅଛେ ମାଂସକେ ଖାଇବାର ପଡ଼ବା। ତାପରେ ଇଷ୍ଟ ଆଡ଼େ ଗଲେ ଆପଣକେ ଯାଇକିନା ସେ ପଇସା ନେବାର ପଡ଼ବା। ୱେଷ୍ଟ ଆଡ଼େ ଗଲେ ଆପଣକେ ମଦିରା ଯେନ୍ଟା ରଖା ହେଇଛେ, ହେଟା ପିଇବାକେ ପଡ଼ବା। ଇଷ୍ଟ, ୱେଷ୍ଟ, ନର୍ଥ, ସାଉଥ, ଚାରି ଦିଗନେ ଚାରଟା ଜିନିଷ ରଖା ହେଇଗଲା। ତ କେନ୍ ଡାଇରେକ୍ସନ୍ ଆଡ଼େ ଯିବେ, ହେଟା ଆପଣକେ ଡିସାଇଡ୍ କରବାର ଅଛେ, ଆପଣ କରନ୍। ତ ପୁରା ଦୁବିଧାନେ ପଡ଼ି ଯାଏସନ୍ ପୂଜକ। ଇଆଡ଼େ ଗଲେ ଲେଡ଼ିସ୍ ଅଛେ, ବଦନାମ ହେଇଯିବି, ନାଇଁ, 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 ଲେଡ଼ିସ୍ ଆଡ଼େ ନାଇଁ ଯାଏ। ତ ଇଆଡ଼େ ଗଲେ ଅଛେ ମାଂସ, ମାଛ, ଆଇଁଷ, ମୁଇଁ ତ ବ୍ରାହ୍ମଣ, ମୁଇଁ କେନ୍ତା ଖାଇପାରବି ଇଟା? ନାଇଁ, ନାଇଁ, ମୁଇଁ ନାଇଁ ଖାଇପାରେ, ନାଇଁ ଖାଇପାରେ, ନାଇଁ, ଇଆଡ଼େ ନାଇଁ ଯାଏ ବୋଲସନ୍। ଇଆଡ଼େ ସାମ୍ନାନେ ଗଲେ ପଇସା ଅଛେ, କିନ୍ତୁ ଇଟା ତ ପଇସା ଏନ୍ତା ରଖା ହେଇଛେ, ମକେ ଦକ୍ଷିଣା ଦିଆ ନାଇଁ ହେଇ କି ଦାନ ଦିଆ ନାଇଁ ହେଇ, ତ କେନ୍ତା ପଇସାକେ କେନ୍ତା ମୁଇଁ ବେଟିକିନା ନେଇ ପାରବି? ଗରିବ୍ ମାନେ ମନ୍ଦିର୍ ବାହାରେ ଯେନ୍ ଭିକାରୀ ମାନେ ବସସନ୍, ସେମାନେ ଏକା ଏନ୍ତା ପଇସାକେ ବେଟସନ୍। ମୁଇଁ ଗୁଟେ ବହୁତ ବଡ଼୍ ପୂଜକ, ମୁଇଁ ଏନ୍ତା ପଇସା ବେଟି ନାଇଁ ପାରେ। ତ ପଛାଡ଼େ ଯେତେବେଲେ ଦେଖସନ୍, ତ ଦେଖିଛନ୍ କି ସୁରା ଅଛେ, ମଦିରା ଯେନ୍ଟା କି। ତ ସେ ଭାବିଛନ୍, ଆରେ ଇନ୍ଦ୍ରଲୋକ୍ ନେ ବି ତ ଭଗବାନ ମାନେ ଯେନ୍ଟା କି ସୋମରସର ପାଳନ କରସନ୍। ସୋମରସର ଅର୍ଥ ହେଲା ଆଲକୋହଲ ପିସନ୍। ତ ଆଲକୋହଲ ଖରାପ ଜିନିଷ୍ ନାଇଁ ସେ, ଯେନ୍ତା ଦେବୀ ଦେବତା ପିଉଛନ୍, ହେଟା ଖରାପ ନାଇଁ ହେଇପାରେ। ତ ହେଟା ପିଇ ପାରବି, ଏତେ ପ୍ରସାଦ ହିସାବରେ। ତ ଆଲକୋହଲ ନେଇଛନ୍, ପିଇଛନ୍। ତ ଯେତେବେଲେ ଆଲକୋହଲ ପିଇଛନ୍, ତାଙ୍କେ ଆଲକୋହଲର ଯିଏ ଯିଏ ପିଇଛନ୍ ଆପଣ ଜାଣିଥିବେ ଏକା, ଆଲକୋହଲ ପିଇଲେ ଗରମ ତଣ୍ଟି ଜଲସି। ତ ଯେନ୍ତା ତଣ୍ଟି ଜଲିଛେ ତାଙ୍କର ଆଲକୋହଲ ପିଇକିନା, ତ ମୁହଁର ସେ କଡ଼ୁଆପନକେ ମିଟେଇବା ଲାଗି କେନ୍ତା କେନ୍ତା କରିଛନ୍ ଆରୁ ଇଆଡ଼େ ସିଆଡ଼େ ଦେଖିଛନ୍, କିଛି ନାଇଁ ନା। ତ ନିଶା ହେଇଯାଉଛେ, ମୁହଁର କଡ଼ୁଆପନ ବି ମିଟେଇବାର ଅଛେ। ତ ଯାଇକିନା ଫଟକିନା ଯେନ୍ ଆଇଁଷ ରଖା ହେଇଛେ, ହେଟାକେ ବେଟିକିନା ଗୁଟେ ପିସ୍ ଖାଇଛନ୍। ଆରେ, ବଢ଼ିଆ ତ ଲାଗୁଛେ ଚାଖନା ହିସାବ ନେ। ତ ଆଲକୋହଲ ପିଇକିନା ସେ ଆଇଁଷକେ ବେଟିକିନା ଖାଉଛନ୍, ଆଲକୋହଲ ପିଉଛନ୍, ଆଇଁଷ ଖାଉଛନ୍। ତ ନିଶା ନେ ମଗ୍ନ ହେଇଯାଇଛନ୍। ନିଶା ନେ ଯେତେବେଲେ ମଗ୍ନ ହେଇଯାଇଛନ୍, ତାଙ୍କର୍ ମାଇଣ୍ଡରେ ଯେତେବେଲେ ମଣିଷର ବଡିରେ ଆଲକୋହଲ ଆଇସି କି କୌଣସି ନିଶା ଆଇସି, ତ ବୁଦ୍ଧିରେ ଗୁଟେ ଜିନିଷ ଆଇସି, ମୋହ ଆର୍ ମାୟା, ଯେନ୍ଟା କି ଇଂଲିଶ ନେ ଆପଣ କହିପାରବେ ଡିଜାୟାର, ଲଷ୍ଟ ଏଣ୍ଡ ଗ୍ରିଡିନେସ୍, ହେଟା କହିପାରବେ। ତ ମୋହ ମାୟା ପଲେଇ ଆସିଛେ। ତ ପଇସା ଆଡ଼େ ଦେଖିଛନ୍, ବାଃ, ବଢ଼ିଆ ତ ଅଛେ, ପଇସା ବି କାଏଁ ଛାଡ଼ବି, ପଇସା ବି ନେସି ବୋଲସନ୍। ସବୁ ସୁନା ରୂପା ଜହରାତ ପଇସାକେ ଇକଠା କରିଛନ୍। ଆର୍ ଯେତେବେଲେ ମୁଡ଼ିଛନ୍, ଦେଖିଛନ୍ କି ସେ ସୁନ୍ଦର ନାରୀଟା, କନ୍ୟାଟା ଠିଆ ଉଠିଛେ। ତ ସୁନ୍ଦର କନ୍ୟାଟା ଯେତେବେଲେ ଠିଆ ଉଠବାଟା ଦେଖିଛନ୍, ଆରୁ କହିଛନ୍ କି ବାଃ, ମୋର୍ ଲାଇଫରେ କେବେ ବି ମୌକା ନାଇଁ ମିଲି ମୋର୍ ସ୍ତ୍ରୀ ଛଡ଼ା ଅନ୍ୟ ଲେଡ଼ିଜକେ ଛୁଇବାଟା। ଆଜି ମୌକା ମିଲିଛେ, ମହାରାଜ ତ କହିଛନ୍, ମକେ କିଏ ଦେଖୁଛେ ବୋଲଛନ୍। ସେ ସୁନ୍ଦର ଲେଡ଼ିଜର ହାତ ଧରିଛନ୍, ଘିଚିକିନା ନେଇଛନ୍, ଆର୍ ତାଙ୍କର୍ ସହିତ ଦୁଷ୍କର୍ମ କରିଛନ୍। ଆର୍ ଦୁଷ୍କର୍ମ କରିକିନା ସରଲା ପରେ ପଲେଇଛନ୍ ସଭାରୁ ଚାଲିକିନା, ପଇସା ନେଇକିନା। ତ ହେଟା ସବୁ ଦେଖିକିନା ସବୁ ସଭାରେ ଲୋକମାନେ ହକ୍କା ବକ୍କା। ତ ହେନେ ବିରାଟ ଜୋର ସୋର ନେ ହସବା ଷ୍ଟାର୍ଟ କରିଛନ୍ ଜଣେ। ଆର୍ ହେଟା କିଏ ନାଇଁ, ସେଟା ମହାରାଜ। ହା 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 କିନା ହସବା ଷ୍ଟାର୍ଟ କରିଛନ୍। ମହାରାଜ ଆଡ଼େ ଦେଖିଛନ୍ ସମସ୍ତେ ସଭାନେ ଯିଏ ଯିଏ ବସିଛନ୍, "ମହାରାଜ, ଆପଣ କାଁ ଯେ ହସଲେ?" କହିଲେ, ମହାରାଜ କହିଛନ୍ କି, ଦେଖ, ଇଟା ବି ତ ଆମର ପୁରା ମଣିଷ ଗୁଟେ, ସାଧାରଣ ମଣିଷ ଗୁଟେ ଇଟା ବି ତ, ଇଟାକେ ତମେ ଏଡ଼େ ବଡ଼ ଲୋକ କହୁଥିଲ, ଭଗବାନ ସହିତ ଇ ତମକେ ମିଲଉଛେ, କଥା କରୁଛେ। ଆଜିଠାରୁ ଗୁଟେ ଜିନିଷ, ଇ ରାଜ୍ୟରେ ଭଗବାନର ମନ୍ଦିର ଯେତେଟା ବି ଅଛେ, ହେନେ କୌଣସି ପୂଜକ ନାଇଁ ରହେ। ଆର୍ ଗୁଟେ ଶିକ୍ଷା ଏନୁ ତମକେ ମିଲଲା କି ଭଗବାନ ଆରୁ ମଣିଷ ଭିତରେ ଦଲାଲ କି ମିଡିଏଟର ଦରକାର ନାଇଁ ନା। ଭଗବାନ ଆର୍ ମଣିଷ ଭିତରେ ସ୍ୱୟଂ ତମର ମନ ଅଛେ, ଆର୍ କିଛି ନାଇଁ ନା। ମନର କଥା ବୁଝି ପାରସନ୍ ଭଗବାନ। କୌଣସି ମନ୍ଦିର ନେ ଏକା ଯାଇକିନା ଭଗବାନକେ ନମସ୍କାର କରିକିନା ମାଙ୍ଗଲେ ନାଇଁ ମିଲେ। ସଚ୍ଚା ଦିଲ ସେ ଘରେ ବି ବସିଥିବ, ଭଗବାନକେ ୟାଦ କରବ ବୋଲେ ହେଟା ତମର ମନସ୍କାମନା ପୂରା ହେଇପାରବା। ତ ଆଜି ମୁଇଁ ତମକେ ଇ ଜିନିଷଟା ହେଥିର୍ ଲାଗି କଲି, କାଁଜେ କି ତମେ ଇ ଲୋକର ଅରିଜିନାଲ ରୂପ ଦେଖି ପାରବ। ତ ତମକେ ଜବାବ ମିଲିଗଲା ତମରଟା। ତ ସେ ଗରିବ ଲୋକମାନେ ଯେନ୍ ଆଇଥିସନ୍, ସେମାନେ କହେସନ୍, ଭଗବାନ ଜବାବ, ମହାରାଜ ଜବାବ ମିଲିଗଲା। ଭଗବାନକେ ଭେଟବାର୍ ଲାଗି, ଭଗବାନକେ ନିଜର ମନର କଥା କହେବାର୍ ଲାଗି କୌଣସି ବି ମିଡିଏଟରର ଦରକାର ନାଇଁ ସେ। ସ୍ୱୟଂ ଆମର ଦିଲ୍ ନେ, ଆମର ହୃଦୟ ନେ ଭଗବାନ ଅଛନ୍। ତ ହେ ହିସାବ ନେ ଶାସ୍ତ୍ରର ଅର୍ଥ ହେଲା କି ଗୁଟେ ଧର୍ମର ଅର୍ଥ ଇଟା ନାଇଁ ସେ କି ସେ ଗୁଟେ ଜନ୍ମରୁ ଇଟା ହେଲା, ଗୁଟେ ବାହ୍ମଣ ଘରେ ଜନ୍ମ ହେଲେ ବ୍ରାହ୍ମଣ ବୋଲିକିନା। ଗୁଟେ ଲୋକ୍ ବ୍ରାହ୍ମଣ କେବେ ଜଣା ପଡ଼୍ସି? ଯେତେବେଲେ ସେ ଦୁନିଆର ସଂସାରର ସବୁ ବୁଦ୍ଧି ତାର୍ ମନରେ ଥିସି, ସେ ସବୁ ବୁଦ୍ଧିକେ ସେ ସମାଜର ଜନ କଲ୍ୟାଣ ଲାଗି ପ୍ରୟୋଗ କରସି, ଯେନ୍ଟା କି ଚାଣକ୍ୟ। ଚାଣକ୍ୟ ମଗଧର ଭଲାଇ ଲାଗି ସେ ତାଙ୍କର ସବୁ ନୀତି ମନକେ ପ୍ରୟୋଗ କରିଥିଲେ। ହେଥିଲାଗି ଆଜି ଡେଟ୍ ନେ ଚାଣକ୍ୟକେ ସବୁଠାରୁ ବଡ଼ ଗୁରୁ ହିସାବ ନେ ମନା ହେସି। ସେ ବି କାଷ୍ଟରୁ ବ୍ରାହ୍ମଣ ଥିଲେ, ଚାହିଁଥିଲେ ସେ ବି ରାଜଗଦ୍ଦିନେ ବସି ପାରତେ, କିନ୍ତୁ ସେ ଗୁଟେ ଶୂଦ୍ର ବର୍ଗର ପିଲାକେ ପଛେ ବସେଇବି ରଜାନେ ଆର ଭଲ୍ ଶାସନ କରବା ବୋଇଲେ। ତ ବ୍ରାହ୍ମଣର ଖାଲି ବର୍ଥରୁ କି ପଇତା ପିନ୍ଧିଦେଲେ ବ୍ରାହ୍ମଣ ନାଇଁ ସେ। ବ୍ରାହ୍ମଣର କାମ ହେଲା ତମେ ଦୁନିଆକେ ଏନଲାଇଟ୍ କେନ୍ତା କରବ, ଭଲ୍ କାମ କେନ୍ତା କରବ, ଭଗବାନର ଜିନିଷ କେନ୍ତା ଲୋକ୍ ତକ୍ ଫେଲେବ। ଇଟା ନାଇଁ ସେ କି ନିଜେ ମିଡିଏଟର ହେଇଯିବ, ଓମ୍ ଓମ୍ ଧମ୍, ଆର୍ ଏଇଟା ନ କଲେ ତୁ ନର୍କ ଯିବୁ, ଆର ଜନମ ଘୁଷୁରୀ ଜନମ ହେବୁ, ହେଟା ନାଇଁ ସେ। ବାମନର କାମ ହେଲା ଭଗବାନର ବିଷୟରେ ଭଲ୍ ଜିନିଷ ସ୍ପ୍ରେଡ୍ କରବାଟା। ହେଟା ନାଇଁ ସେ କି ଧର୍ମକେ ହତିଆର ବନେଇକିନା ୟୁଜ୍ କରିକିନା ଲୋକକେ ଡରେବାଟା। ତ ଭିଉଅର୍ସ, କଥାବାର୍ତ୍ତା ତ ଆମେ ବହୁତ ହେଲୁ, କିନ୍ତୁ ଆଜିର ମେନ୍ ଜିନିଷ ଆପଣକେ ମୁଇଁ କହେବାର୍ ପାସରି ଗଲି। ତ ଆଜିର ମେନ୍ ଜିନିଷ ହେଲା, ଆଜିର ମେନ୍ ଶୀର୍ଷକ ଯେନ୍ଟା କି ମେନ୍ ଷ୍ଟୋରି ହେଲା, ଯେନ୍ଟା କି ଆପଣ କହିପାରବେ, ମୋର୍ ଫାଦର ଗୁଟେ ହେଲା ସ୍କ୍ରିପ୍ଟ ରାଇଟର, ଷ୍ଟୋରି ରାଇଟର, ବହୁତ ଗୁଡ଼ା ଜିନିଷ ମାନେ ଲେଖସନ୍। ସେ ଏନ୍ତା ଜିନିଷ ମାନେ ଭାବସନ୍ ଯେନ୍ଟା କି ବିୟଣ୍ଡ the imagination, ଯେନ୍ଟା କି ଆମମାନର ଡେ ଟୁ ଡେ ଲାଇଫ୍ ନେ ଘଟୁଛେ, କିନ୍ତୁ ଆମମାନେ ଧ୍ୟାନ ନାଇଁ ଦଉଁ। କିନ୍ତୁ ଟିଟ୍ ବାଇ ଟିଟ୍ ସେ ଧ୍ୟାନ ଦେଇକିନା ସେ ଜିନିଷକେ ଦେଖସନ୍ ଆରୁ ତାର୍ ଉପରେ କିଛି ଲେଖସନ୍, ଯେନ୍ଟା କି ଆପଣକେ କି ହଉ କି ମକେ ହଉ ବହୁତ ଭଲ୍ ଲାଗ୍ସି। ଲାଇଭ୍ ନେ ସବୁ ଯେନ୍ ସଣ୍ଡେ ଦିନ ଲାଇଭ୍ ନେ ମୁଇଁ ଡିସ୍କସ୍ କରସି ସେ ସର୍ଟ ଷ୍ଟୋରି ମାନେ। ତ ଇ ଥର ଯେନ୍ ସଣ୍ଡେ ନେ ଯେନ୍ଟା ଲାଇଭ୍ ଆସି ନାଇଁ ପାରଲି, କିନ୍ତୁ ଆସି ନାଇଁ ପାରଲେ ବି ଗୁଟେ ଜିନିଷ, ଆପଣ ଲାଗି ସେ ସର୍ଟ ଷ୍ଟୋରି ମୁଇଁ ଆଣିକିନା ଆସିଛେ। ତ ଆଜିର ଶୀର୍ଷକ ଯେନ୍ଟା କି ସର୍ଟ ଷ୍ଟୋରିର ନାଁ ହେଲା, ଆପଣ କହିପାରବେ ୱେବ୍ ସିରିଜ୍ କି ସର୍ଟ ଷ୍ଟୋରି ଯାହା ବି କହିପାରବେ, ତାର ନାଁ ହେଲା ତାଲି। ତାଲିର ଅର୍ଥ ହେଲା କ୍ଲାପିଂ। ତ ସାନ୍ ଛୁଆ ମନକେ ଯେତେବେଲେ ସ୍କୁଲ ନେ ଫାର୍ଷ୍ଟ ପ୍ରାଇଜ୍ ଆଣସନ୍, ରନିଂ ରେସ୍ ହଉ କି କ୍ଲାସ୍ ନେ ଟିଚର କହେସନ୍ କି ବଢ଼ିଆ ହ୍ୟାଣ୍ଡ ରାଇଟିଂ ଲେଖଲ କି ବଢ଼ିଆ ମାର୍କ ଆଣଲ, ବିଗ୍ କ୍ଲାପ୍ସ ଫର୍ ହିମ୍। ତ ବହୁତ ଖୁସି ଲାଗ୍ସି କି ତାଲି ବାଜଲେ ନିଜର ଲାଗି ବହୁତ ଖୁସି ଲାଗ୍ସି। ଗୁଟେ ପଲିଟିସିଆନ୍ ଯେତେବେଲେ ଭାଷଣ ମାରସନ୍, ତାଙ୍କର ଭାଷଣକେ ସମସ୍ତେ ଏପ୍ରିସିଏଟ୍ କରସନ୍, ପବ୍ଲିକ୍ ଏପ୍ରିସିଏଟ୍ କରସନ୍, କ୍ଲାପିଂ ହେସି, ତାଙ୍କର ମନରେ ବି ବହୁତ ବଢ଼ିଆ ଲାଗ୍ସି କି ବଢ଼ିଆ ହେଲା, ଆଜି ମୋର୍ ଲାଗି କ୍ଲାପିଂ ବାଜଲା, ତାଲି ବାଜଲା, ଖୁସି ଲାଗଲା। ଗୁଟେ ଅଭିନେତା ହଉ, ଆକ୍ଟର ହଉ, ତାର୍ ଆକ୍ଟିଂ ଦେଖିକିନା, ସେ ହେଇପାରେ ଡ୍ରାମା ଆର୍ଟିଷ୍ଟ ହଉ କି ହେଇପାରେ ସେ ସିନେମା ହଲ୍ରେ ତାର୍ ସିନେମା ଚାଲୁଥାଉ, ଆର୍ ତାର୍ ଗୁଟେ ସିନ୍ ଏତେ ପସନ୍ଦ ଲାଗ୍ବା ପବ୍ଲିକ୍ କେ କି ତାଲି ବାଜଲା, ତ ସେ ଆର୍ଟିଷ୍ଟ ମନକେ ବି ବହୁତ ଖୁସି ଲାଗ୍ସି କି ଆମର୍ ଲାଗି ଚାଲ ତାଲି ବାଜଲା, ଖୁସି ଲାଗୁଛେ, ଲୋକ୍ ଏପ୍ରିସିଏଟ୍ କରୁଛନ୍। ତ ଆଜି ଡେଟ୍ ନେ, ଆଜି ଦୁନିଆ ନେ ତାଲି ଗୁଟେ ଏନ୍ତା ଜିନିଷ ଯେନ୍ଟା କି ସମସ୍ତଙ୍କେ ଭଲ୍ ଲାଗ୍ସି। ତାଲି is a form of appreciation. ଗୁଟେ ଲୋକ୍ କେ ଏପ୍ରିସିଏଟ୍ କରବାଟା, ଗୁଟେ ଲୋକ୍ କେ କହେବାଟା କି ତମେ ବଢ଼ିଆ କାମ କରୁଛ, ହେଟା ହେଲା ତାଲି ବଜେଇକିନା। ଗୁଟେ ବଡି ଲାଙ୍ଗୁଏଜ ହେଲା ତାଲି, ବିଗ୍ କ୍ଲାପ୍ସ ଯେନ୍ଟା କହେସନ୍। କାଁଜେ କି ବଡି ଲାଙ୍ଗୁଏଜ ନୁ ବି ଆମମାନେ ଏକ୍ସପ୍ରେସନ୍ ଜାଣି ପାରସୁଁ। ତ clapping is one of a kind of expression ଯେନ୍ଟା କି ଦିଆ ହେସି, କାଁଜେ କି ଗୁଟେ ଲୋକ୍ ଯଦି ଭଲ୍ କାମ କଲା, ଏକ୍ସେଲେଣ୍ଟ ପରଫର୍ମ କଲା, କି କିଛି ଭଲ୍ କାମ କରିକିନା ସମାଜ ଲାଗି କାଣା ଭଲ୍ କଲା, ହେଥିଲାଗି ତାଲି ବଜା ହେସି। କିନ୍ତୁ ଗୁଟେ ଏନ୍ତା ତାଲି ବି ଥିସି, ଯେନ୍ଟା କି ଆମେ ଶୁଣିକିନା ଇଗ୍ନୋର କରସୁଁ, କିଛି ଲୋକ୍ ଶୁଣିକିନା ଘୃଣା କରସନ୍, କିଛି ଲୋକ୍ ଶୁଣିକିନା କହେସନ୍ କି ଛି, କାଁଜେ ଆସ୍ଲା। ଟ୍ରେନ୍ ଷ୍ଟେସନ୍ ନେ ଆପଣ ସମସ୍ତେ ଜର୍ଣ୍ଣି କରିଥିବେ, ଯେନ୍ଟା କି କୌଣସି ବି ଷ୍ଟେସନ୍ କେ ଟ୍ରେନ୍ ନେ ଯେତେବେଲେ ଆପଣ ଜର୍ଣ୍ଣି କରସନ୍, ଟ୍ରେନ୍ ରେ ଗଲା ବେଲେ ଆପଣ ଦେଖିଥିବେ, ଶୁଇଥିଲା ବେଲେ, କଥା ହେଲା ବେଲେ ଆପଣକେ ଏନ୍ତା ତାଲି ବାଜିକିନା ଗୁଟେ ପୁରୁଷ ଯିଏ କି ନାରୀର ଭେସ୍ ହେଇକିନା, ନାରୀର ବସ୍ତ୍ର ପିନ୍ଧିକିନା ଆସିକିନା କହେସନ୍ କି ପଇସା ଦେ। ଆପଣ ଠିକ୍ ବୁଝିପାରଲେ। ଆପଣ ଯେନ୍ଟା ବୁଝଲେ, ଥାର୍ଡ ଜେଣ୍ଡର ବିଷୟରେ କହୁଛନ୍। ତ ତାଙ୍କେ ଥାର୍ଡ ଜେଣ୍ଡର ତ ମୁଇଁ ଭଲସେ କହୁଛେଁ, ବହୁତ ଗୁଡ଼େ ଲୋକ୍ ଅଛନ୍ ଯେନ୍ଟା କି ଖରାପ ଖରାପ ୱାର୍ଡ ନେ ବି କହେସନ୍, ଯେନ୍ଟା କି ରଙ୍ଗ କହେସନ୍, ମାଇଚିଆ କହେସନ୍। ଆମେ ଥାର୍ଡ ଜେଣ୍ଡର ହିସାବ ନେ ଧରିଛୁଁ, ତିନଟା ଜେଣ୍ଡର ଥିସି, ପୁରୁଷ, ସ୍ତ୍ରୀ, ଆର୍ ସେମାନେ ହେଲା ଥାର୍ଡ ଜେଣ୍ଡର। ତ ଯେନ୍ ମାନେ ଟ୍ରେନ୍ ନେ ଭିକ୍ ମାଗି ବୁଲସନ୍, ହାତେ ତାଲି ମାରିକିନା ଦେ, ଦେ ବୋଲସନ୍, କିଛି ଲୋକ୍ କାଣା କି ଗପୁଥିଲେ ବି ଶୁଇବାର ଆକ୍ଟିଂ କରିଦେସନ୍ କି ଯେନ୍ତା କିନା ବି ଯାଉ ବା ଆଗକେ ଯାଉ, ଆଗକେ ମାଗୁ। କିଛି ଲୋକ୍ ଥିସନ୍ କି ଘୃଣା ମାରେ, ଡରର୍ ମାରେ, ଦି ଦେସନ୍ ପଏସା, ନି ଯାଉ ପଛେ ମୁଡ୍ ନାଇଁ ଖାଉ, ପଲଉ। ଆଉ କିଛି ଲୋକ୍ ଥିସନ୍ କି ଦୟା ଧର୍ମ ହେଇକିନା ବି ଦେସନ୍। ବହୁତ କମ୍ ଲୋକ୍ ଅଛନ୍ ଯେ କି ଦୟା ଧର୍ମ କରବା ଲାଗି ବି ଦେସନ୍। ସେ ହେଲା ଥାର୍ଡ ଜେଣ୍ଡର ମନକେ ଦିଆଯାଏସି, କାଏଁଯେ କି ସେମାନେ ଟ୍ରେନ୍ ସାରା ଭିକ୍ ମାଗି ବୁଲସନ୍। ତ ଆହୁରି ବହୁତ ହି ଘୃଣାଦାୟକ ଲୋକମାନେ ଅଛନ୍ ଯେ କି ଖରାପ ନଜର ନେ ସେମାନକେ ଦେଖସନ୍, ଖରାପ କମେଣ୍ଟ ପାସ୍ କରସନ୍ ଆର୍ ସେମାନକେ ପଏସା ଦେସନ୍ କି କେବେ କେବେ ନେଇ ବି ଦିଅନ୍। ସେନ୍ତା ଟାଇପର ଲୋକମାନେ ଅଛନ୍। ତ ସମାଜରେ ବିଭିନ୍ନ ପ୍ରକାର ଲୋକମାନେ ଅଛନ୍। କିନ୍ତୁ ଗୁଟେ ଜିନିଷ, ଯେନ୍ ଥାର୍ଡ ଜେଣ୍ଡର, ଯେନ୍ଟା ଆପଣ କହିପାରବେ କିନ୍ନର କହିପାରବେ ହିନ୍ଦୀ ନେ, ସେମାନେ କେନୁ ଆଏସଲେ? ସେମାନେ ଯେତେବେଲେ ଆପଣ କହିପାରବେ କି ରାମାୟଣ ଯୁଗ ହଉ କି ମହାଭାରତ ଯୁଗ ହଉ କି ଏଟା ଆପଣ କହିପାରବେ କି ବହୁତ ପ୍ରିଭିୟସଲି, ଯେନ୍ଟା କି ଆପଣ ତାଙ୍କର ଉପରେ ଯେନ୍ଟା ଉଲ୍ଲେଖ ଅଛେ, ହିନ୍ଦୁ ମାଇଥୋଲୋଜି ନେ ବି ତାଙ୍କର ଉପରେ ଉଲ୍ଲେଖ ଅଛେ ଥାର୍ଡ ଜେଣ୍ଡର ଉପରେ, ଖ୍ରୀଷ୍ଟିଆନ ମାଇଥୋଲୋଜି ନେ କି କିମ୍ବା ମୁସଲିମ ମାଇଥୋଲୋଜି ସବୁ ନେ ଥାର୍ଡ ଜେଣ୍ଡର ମାନର ବିଷୟରେ ବର୍ଣ୍ଣନା କରାହେଇଛେ। ତ ସେମାନେ ତ ଆଗରୁ ଏକା ଅଛନ୍। ତ ଗୁଟେ ଜିନିଷ ମୁଇଁ କହେବା ଚାହୁଁଛେଁ, ଯଦି ପୃଥିବୀ ଭଗବାନ ବନେଇଛନ୍, ଇ ଧରତୀ ଭଗବାନ ବନେଇଛନ୍, ତାଙ୍କର ଇଶାରା ଆର୍ ତାଙ୍କର ଇଚ୍ଛା ଛଡ଼ା କିଛି ବି ନାଇଁ ହେଇପାରେ। ତ ଭଗବାନ ଏକା ସେମନକେ ବି ବନେଇଥିବେ ଥାର୍ଡ ଜେଣ୍ଡର କେ କିଛିଟା ଭାବିକିନା। ତ ଆମେ ଯେତେବେଲେ ଗୁଟେ ଥାର୍ଡ ଜେଣ୍ଡର କେ ଦେଖିକିନା ହସୁଁ କି ହେଦେ ଦେଖ ରେ ଗୁଟେ ରଙ୍ଗ ଆସଲା, ହେଦେ ଦେଖ ରେ ଗୁଟେ ମାଇଚିଆ ଆସଲା, ଆମେ କାହା ଉପରେ ହସୁଁ? ଆମେ ସେ ବ୍ୟକ୍ତି ଉପରେ ହସୁଁ କି ଆମେ ସେ ବ୍ୟକ୍ତି ଉପରେ ହସୁଁ ଯିଏ କି ତାକେ ଗଢ଼ଲା, ଯିଏ କି ବନେଇଲା, ସ୍ୱୟଂ ଭଗବାନ, ତାର ଉପରେ ହସୁଁ, ଭଗବାନ ଉପରେ ହସୁଁ କି ସେ ବ୍ୟକ୍ତି ଉପରେ ହସୁଁ? ହେଟା ଆପଣକେ ଆମକେ ଡିସାଇଡ୍ କରବାର ଅଛେ। ଗୁଟେ ବହୁତ ବଢ଼ିଆ ଜିନିଷ ଯେନ୍ଟା କି ଥାର୍ଡ ଜେଣ୍ଡର ମାନଙ୍କର ଅଛେ, ଆମର୍ ହିନ୍ଦୁ କମ୍ୟୁନିଟି ନେ, ସେମାନେ ସଦାବେଲେ ଶୁଭ କାର୍ଯ୍ୟ ନେ ଆଏସନ୍। କେତେବେଲେ କାର୍ ଘରେ ଗୁଟେ ଛୁଆ ଜନ୍ମ ହେଲା, ନୂଆ ଛୁଆ ଗୁଟେ ଜନ୍ମ ହେଲା, ତାକେ ଆଏସନ୍ ଆରୁ ବ୍ଲେସିଂ ଦେସନ୍। ଆରୁ ସବୁ ଜାଗାନେ ମାନ୍ୟତା ଅଛେ କି ବାହାଘରେ ହଉ, ନବ ବିବାହ କପଲ କେ ହଉ, କି ଗୁଟେ ଘରେ ଯେନେ କି ନୂଆ କିଲକାରୀ ବାଜିଛେ, ନୂଆ ଛୁଆ ଜନ୍ମ ହେଇଛେ, ସେ ଘର ହଉ, ସେ ଘରେ ଯାଇକିନା ସେମାନେ ଢୋଲ ବାଜା ବଜେଇକିନା ବ୍ଲେସିଂ ଦେସନ୍। ଆରୁ ଆମର୍ ମାଇଥୋଲୋଜି ହିସାବନେ କୁହାଯାଇଛେ କି ସେମାନଙ୍କର ବ୍ଲେସିଂ ବହୁତ ଭଲ୍ ଲାଗ୍ସି। ଆରୁ ସେମାନଙ୍କର ବ୍ଲେସିଂ ଯେ ମାନେ ସଚ୍ଚା ଦିଲ୍ ନେ ଦେସନ୍, ସେମାନେ ବ୍ଲେସିଂ ଯେହେତୁ ସେ ବ୍ଲେସିଂଟା ଲାଗ୍ସି। ସେ ନୂଆ କପଲ କେ ହଉ କି ସେ ଛୁଆ କେ ହଉ ଯେ ଜନ୍ମ ହେଇଛେ, ସେ ସମସ୍ତଙ୍କେ ବ୍ଲେସିଂ ଦେସନ୍ ଆର୍ ତାଙ୍କର ବ୍ଲେସିଂ ଲାଗ୍ସି। ତ ଯେତେବେଲେ ସେମାନେ ବ୍ଲେସିଂ ଦେସନ୍, ଶୁଭ କାର୍ଯ୍ୟକେ ଆଏସନ୍, ସବୁ ଲୋକ୍ ଖୁସି ହିସାବନେ ପଇସା ଦେସନ୍। ଆରୁ ଗୁଟେ ଜିନିଷ ବି ଅଛେ କି ତାଙ୍କର ଅଭିଶାପ ବି ହେନ୍ତା ଏକା ଲାଗ୍ସି। କହେସନ୍ କି ଥାର୍ଡ ଜେଣ୍ଡର ହେଲା ଏନ୍ତା ସେମାନେ ମାନବ ସମାଜ ଉପରେ ଅଛନ୍ କି ତାଙ୍କେ ଗୁଟେ ଭଗବାନ ବରଦାନ ଦେଇଛନ୍, ସେମାନେ ତ ବହୁତ ଦୁଃଖ ପାଇଛନ୍। ଆର୍ ଏତ୍କି ଦୁଃଖ ପାଇକିନା ବି ଯଦି ମଣିଷ ତାଙ୍କେ ଦୁଃଖ ଦଉଛେ ବଲେ, ତାଙ୍କର ଯଦି ଆଖିରୁ ଆଁସୁ ପଡ଼ିଗଲା ଆର୍ କାହାକେ ଗୁଟେ ଅଭିଶାପ ଦେଲେ କି ଯା ତୁଇ ଏନ୍ତା ହେବୁ, ହେଟା ଲାଗି ଏକା ଯାଏସି, ହେଟା ବି ମାନ୍ୟତା ଅଛେ। ତ ତାଙ୍କର୍ ବିଷୟରେ ମୁଇଁ ଆଜି କହେବାକେ ହେଥିଲାଗି ଚାହୁଁଛେ, କାଏଁଯେ କି ରିସେଣ୍ଟଲି ଆମର୍ ଯେନ୍ଟା କି ଆମେ ଚାରିଟିର ବ୍ଲଗ୍ କଲୁଁ, ଯେନ୍ଟା କି ଓଡ଼ିଶାର ବାହାର ଅଲଗା ଷ୍ଟେଟ୍ର ଲୋକମାନେ ଯେମାନେ ଆଇସନ୍, ଫସି ଯାଇଛନ୍ ଲକଡାଉନରେ, ତାଙ୍କେ ଯେତେବେଲେ ହେଲ୍ପ କରବାଟା ଆମେ ଯେନ୍ଟା ବ୍ଲଗ୍ କଲୁଁ, ଦେଖେଇଲୁଁ, ବହୁତ ଗୁଡ଼ା ଥାର୍ଡ ଜେଣ୍ଡର କମ୍ୟୁନିଟି ଅଛନ୍, ଯେମାନେ କି RBR ଫିଲ୍ମସକେ ଲାଇକ୍ କରସନ୍, RBR ଫିଲ୍ମସର ଭିଡିଓ ଦେଖସନ୍। ସେମାନେ ଇ ଭିଡିଓ ଦେଖଲେ ଆର୍ ମତେ ଗୁଟେ ମେସେଜ ପଠେଇଥିଲେ ଆର୍ କହେଲେ କି ଶିବା ଭାଇ, ଆମେ ତମର୍ ସବୁ ବ୍ଲଗ୍ ଦେଖସୁଁ, ତମର୍ ବ୍ଲଗ୍ ମାନେ ଆମକେ ଭଲ୍ ଲାଗ୍ସି, ଯେବେ ବି ଆମର୍ ଥାର୍ଡ ଜେଣ୍ଡରର କିଛି ବି କାଣା ଗୁଟେ ନ୍ୟୁଜ୍ ଥିବାର୍ ଥିସି, ଆମେ ତମକେ ଦେସୁଁ, ତମେ ଆମର୍ କଭରେଜ କରସ। କିନ୍ତୁ ଗୁଟେ ଜିନିଷ ଶିବା ଭାଇ ଦୁଃଖ ଲାଗୁଛେ କି ତମେ ସମସ୍ତଙ୍କେ ହେଲ୍ପ କରସ, ହେଟା ଆମକେ ଖୁବ୍ ଖୁସି ଲାଗ୍ସି, ତମର୍ ଭିଉଅର୍ସ ଆମେ, ତମର୍ ସବସ୍କ୍ରାଇବର ଆମେ, କିନ୍ତୁ ଇଥର ଥାର୍ଡ ଜେଣ୍ଡରକେ କିଏ ବି ହେଲ୍ପ ନାଇଁ କରବାର୍। ଆମର୍ କମ୍ୟୁନିଟିକେ ଲକଡାଉନରେ, କୋରୋନା ଟାଇମରେ ସମସ୍ତେ ପାସରି ଯାଇସନ୍। ବହୁତ ଲୋକ୍ ଅଛନ୍, ଗାଏ, ପଶୁ, କୁକୁରକେ ରୁଟି ବନେଇକିନା ଶିବା ଭାଇ ରାତି ଯାଇକିନା ଦେସନ୍। ଦେଖ ଆର୍ ଦେଖେସନ୍ ସମାଜକେ କି ଦେଖ, ପଶୁ ମାନେ କେତେ ଭୁକେ ରହୁଛନ୍ ଇ ଲକଡାଉନ ଟାଇମରେ, ଇ କୋରୋନା ଟାଇମରେ। କିନ୍ତୁ କିଏ କେବେ ନାଇଁ ଭାବି କି ଗୁଟେ ଥାର୍ଡ ଜେଣ୍ଡର କମ୍ୟୁନିଟି ବି ଅଛେ, ଯିଏ କି ଭୁକେ ରହୁଛେ। ସତ୍କେ ସତ୍ କଥା ଫ୍ରେଣ୍ଡସ୍, ଆମର ଆଖି ଖୁଲିଗଲା। ଗୋଟେ ବହୁତ ବଢ଼ିଆ କଥା କହିଲେ ସେ। ଆମେ ପଶୁ, ପକ୍ଷୀ, ଗାଏ, କୁକୁର ସମସ୍ତଙ୍କେ, ବିଲେଇ ତକ୍କେ ଆମେ ଲକଡାଉନରେ ହେଲ୍ପ କରୁଛୁଁ, ଗରିବ ଲୋକମାନକେ ହେଲ୍ପ କରୁଛୁଁ, ଯେ ମାନେ ବେସାରା ଅଛନ୍ ସବକେ ହେଲ୍ପ କରୁଛୁଁ, ହେଟା ବଢ଼ିଆ କଥା। କିନ୍ତୁ ସେମନକେ ବି ତ ମଦତ ଦରକାର, ଥାର୍ଡ ଜେଣ୍ଡର କମ୍ୟୁନିଟିକେ ବି ମଦତ ଦରକାର। ତାଙ୍କର ବିଷୟରେ ଇ ଲକଡାଉନରେ କିଏ ବି ନାଇଁ ଭାବବାର୍। ସତ୍ କଥା। ତ ତାଙ୍କର୍ ଲାଇଫ୍ ଏଥି ଲାଗି ଦୁଖୀ, କାଁଜେ କି ଯେତେବେଲେ ଗୁଟେ ଥାର୍ଡ ଜେଣ୍ଡର କେନ୍ ଘରେ ଜନ୍ମ ହେସି, ଗୁଟେ ବାପା ଜାଣୁଥିସି, ଗୁଟେ ମା ଜାଣୁଥିସି କି ମୋର୍ ପୁଅ ହେଲା ଗୁଟେ ଥାର୍ଡ ଜେଣ୍ଡର, ତ ଘୃଣା ନଜର୍ ନେ ଦେଖସନ୍ ବାପା ମାନେ, ଛି, ମୋର୍ ବଂଶ ବଢ଼େଇ ନାଇଁ ପାରେ। ମା ମାନେ ଭଲ୍ ପାଏସନ୍, କିନ୍ତୁ କାଣା କରିପାରେ, ମା ମାନେ ବି ମଜବୁର। ଇଟା ହେଲା ସତ୍ୟତା, ରିଏଲିଟି ଅଫ୍ ଲାଇଫ୍। ତ ସେ କମ୍ୟୁନିଟି ଯେତେବେଲେ ଜାଣସି କି ଗୁଟେ ଘରେ ଏନ୍ତା ଥାର୍ଡ ଜେଣ୍ଡର ଜନମ ହେଇଛେ, ଯାହାକେ ତାର୍ ମା ବାପା ନାଇଁ ପଚରେବାର୍, ଘୃଣା କରୁଛନ୍, ସେମାନେ ଢୋଲ ଟାସା ବଜା ବଜେଇକିନା ଆଏସନ୍, ଆରୁ ସେ ପିଲାକେ ନିକିନା ପଳେଇସନ୍ କି ଆର୍ କହେସନ୍ କି ଚାଲ୍, ଇ ସମାଜରେ ତୋର୍ କିଛି କାମ୍ ନାଇଁ ନା, ଇ ସମାଜ ନେ ତୋକେ ତାଚ୍ଛଲ୍ୟ ନଜର ନେ ଦେଖବେ, ତ ବେଟର ଆମର୍ ସାଙ୍ଗେ ଆ, ଆମର୍ ସାଙ୍ଗେ ରହ, ଆମେ ତୋର୍ ପରିବାର ହେମୁ ବୋଲେ ସେ ସମାଜକେ ତାକେ ନେଇକିନା ମିଶେଇ ଦେସନ୍। ଯେତେବେଲେ ସେମନକେ ଭୋକ୍ ଲାଗ୍ସି, ସେମନକେ କିଏ ବି ମନ୍ଦିର ବାହାରେ ବସିଥିବେ ବୋଲେ ଭିକ୍ ନାଇଁ ଦିଏ। ସେମାନେ ବାଧ୍ୟ ହେସନ୍ ତାଲି ପିଟିକିନା ଯାଇକିନା ଟ୍ରେନ୍ ମନକେ ମାଗବାରଟା। ସେମାନେ ବାଧ୍ୟ ହେସନ୍ ସେ ପ୍ରଷ୍ଟିଚ୍ୟୁସନ୍ ଲାଇନ୍କେ ଯିବାରଟା। ବହୁତ ଗୁଡ଼ା ଥାର୍ଡ ଜେଣ୍ଡର ମାନେ ଅଛନ୍ ଯେ କି ପେଟର୍ ଲାଗି, ପେଟର୍ ଭୋକ୍ ଲାଗି ପ୍ରଷ୍ଟିଚ୍ୟୁସନ୍ ଲାଇନ୍ ନେ ବି କାମ୍ କରୁଛନ୍, ପ୍ରଷ୍ଟିଚ୍ୟୁଟ୍ ହିସାବ ନେ କାମ୍ କରୁଛନ୍, ଖାଲି ନିଜର୍ ପେଟ୍ ପୁଷବାର୍ ଲାଗି। ବହୁତ ଗୁଡ଼ା ଏନ୍ତା ବି ଅଛନ୍ କି ନିଜର୍ ଆତ୍ମସ୍ୱାଭିମାନ ରଖିଛନ୍, ଆର୍ ସେମାନେ କିଛି NGOର ହେଲ୍ପରୁ କାମ୍ କରୁଛନ୍, କିନ୍ତୁ 90% ଥାର୍ଡ ଜେଣ୍ଡର ମାନେ NGOରୁ ହେଲ୍ପ ପାଇ ନାଇଁ ପାରବାର୍ କି ସରକାରରୁ ହେଲ୍ପ ପାଇ ନାଇଁ ପାରବାର୍। ସେମାନେ ପ୍ରଷ୍ଟିଚ୍ୟୁସନ୍ ଲାଇନ୍ ଆପନଉଛନ୍, ନାଇଁ ତ ଭିକ୍ ମାଗିକିନା ଚଲୁଛନ୍। ଇ ସମାଜ ନେ ତାଙ୍କେ କିଏ ବି ସ୍ଥାନ ନାଇଁ ଦେବାର୍। ମହାଭାରତ ଟାଇମ୍ ନେ ବି ଥାର୍ଡ ଜେଣ୍ଡର ମନର୍ ରୋଲ୍ ଅଛେ। ମହାଭାରତ ଲଢ଼ବାଟା ନେ ପାଣ୍ଡବ ମନକର୍ ସପୋର୍ଟ ନେ ଥାର୍ଡ ଜେଣ୍ଡର ଜଣେ ଥିଲେ, ଯେନ୍ଟା କି ଶିଖଣ୍ଡୀ। ସେ ହରେଇଥିଲେ ଭୀଷ୍ମ ପିତାମା ପରା ଗୁଟେ ମହାନ ଯୋଦ୍ଧାକେ। ଭୀଷ୍ମ ପିତାମାର ଗୁଟେ ଜିନିଷ ଥିଲା କି ସେ ନାରୀ ଉପରେ କି କିନ୍ନର ଉପରେ କେବେ ହାତ ନାଇଁ ଉଠଉଥାଏ କି ହତିଆର ନାଇଁ ଉଠଉଥାଏ। ତ ଶିଖଣ୍ଡୀ ଯେତେବେଲେ ଆସିକିନା ଭୀଷ୍ମ ପିତାମା ସାମନାନେ ଠିଆ ଉଠି ଦେସନ୍, ଭୀଷ୍ମ ପିତାମା ଆଖି ଏନ୍ତା ମୁଜି ଦେସନ୍, ଆରୁ ହେ ଟାଇମ୍ ନେ ଅର୍ଜୁନକେ ମଦତ ମିଲି ଯାଏସି, ଆର୍ ସେ ଶର୍ ନେ ହଜାର ହଜାର ଶର୍ ନେ ଭେଦି ଦେସନ୍ ଭୀଷ୍ମ ପିତାମାକେ। ଆର୍ ସେ ଜିନିଷ ଲାଗି ଏକା ସେମାନେ ମହାଭାରତର ଏଡ଼େ ବଡ଼ ଲଢ଼ାଇ, ଯେନ୍ଟା କି ଭୀଷ୍ମ ପିତାମାକେ ନାଇଁ ହରେଇକିନା, ଯେନ୍ଟା କି ପାଣ୍ଡବ ମାନେ ଜିତି ନାଇଁ ପାରତେ, ହେନ୍ତା ଲଢ଼େଇ ବି ଜିତିଛନ୍ ଥାର୍ଡ ଜେଣ୍ଡର ଲାଗି। ତ ସେ ଥାର୍ଡ ଜେଣ୍ଡର ମନକେ ଆମର୍ ଇଣ୍ଡିଆରେ ତାଙ୍କର୍ ରାଇଟ୍ସ ପାଇବାର୍ ଲାଗି ଏତ୍କି ଦିନ ଲାଗିଗଲା। ଆଜି ତକ୍ ବି ସେମାନେ ନିଜର୍ ରାଇଟ୍ସ ନାଇଁ ମିଲି ପାରବାର୍। ଲୋକମାନେ ଘୃଣା ନଜର ନେ ଦେଖୁଛନ୍, ମଦତ କିଏ କରବାର୍ ଲାଗି ଇଚ୍ଛୁକ ନାଇଁ ନା। ଯେତେବେଲେ ତାଙ୍କର୍ ଲାଇଫର ଷ୍ଟୋରି ସେମାନେ କହେସନ୍, ବହୁତ ଦୁଃଖ ଲାଗ୍ସି। ଯେତେବେଲେ ସେମାନେ ମରି ବି ଯାଏସନ୍, ତାଙ୍କର୍ ଲାଶକେ ରାତି ନେ ଗୁମସୁମ ହିସାବ ନେ ନିଆ ଯାଏସି, କିଏ ବି ନାଇଁ ଦେଖିପାରୁ ବୋଲିକିନା। ଲାଶକେ ସେମାନେ ଚପଲ ଜୁତା ନେ ଗାଲେ ଗାଲେ ମାରସନ୍, ଥାପଡ଼ ଥାପଡ଼ ମାରସନ୍, ଆର୍ କହେସନ୍ କି ଇ ଜନ୍ମ ନେ ଇ ଥାର୍ଡ ଜେଣ୍ଡର ଜନମ ନେଲୁ, ଆର ଜନ୍ମ ନେ ଆଇଦର ପୁରୁଷ ହେଇକିନା ଜନ୍ମ ହେବୁ, ନାଇଁ ତ ସ୍ତ୍ରୀ ହେଇକିନା ଜନ୍ମ ହେବୁ, ଇ ଜନମ ନାଇଁ ପାଏବୁ, ଇ ଦୁଃଖ ନାଇଁ ପାଏବୁ ବୋଲିକିନା। ତାଙ୍କର୍ କମ୍ୟୁନିଟିର ଏତେ ଯେନ୍ଟା କି ଅଛେ, ଆପଣ କହିବେ ଉଦାରତା ଅଛେ। ଆମର୍ ହିନ୍ଦୁ ନେ ତ 10 ଦିନିଆ ମାନସୁଁ, ମୁସଲମାନ ନେ 40 ଦିନ, କିନ୍ତୁ ତାଙ୍କର୍ କମ୍ୟୁନିଟି 7 ଦିନ ତ ବିନା ପାଣି, ବିନା ଖାନାରେ ଗୁଟେ ଥାର୍ଡ ଜେଣ୍ଡର ଯଦି ମରିଗଲା ବୋଲେ ଶୋକ ମନେଇସନ୍। 7 ଦିନ ତ କିଛି ଖାନ୍ ନାଇଁ, 7 ଦିନ ତ କିଛି ପିଅନ୍ ନାଇଁ। ତ ସେ କମ୍ୟୁନିଟିକେ ଆମର୍ ତରଫରୁ, ଆପଣ ତରଫରୁ ନିହାତି କିଛି ନା କିଛି ହେଲ୍ପ ଦରକାର। ହେଲ୍ପ ଇନ୍ the sense ଖାଲି ପଇସା ଦେଇକିନା ହେଲ୍ପ ନାଇଁ ଫ୍ରେଣ୍ଡସ୍, ତାଙ୍କେ ସମ୍ମାନ ଦିଅନ୍। ତାଙ୍କେ ବି ଗୁଟେ ସମାଜରେ ଜିଇବାର ଅଧିକାର ଅଛେ। ତାଙ୍କେ ବି ଗୁଟେ ସମାଜରେ ଆମର୍ ସରକାର ତାଙ୍କେ, ଆମର୍ କନଷ୍ଟିଟ୍ୟୁସନ ତାଙ୍କେ ଭୋଟିଂ ରାଇଟ୍ସ ଦେଇଛେ। ତ ସେ ରାଇଟ୍ସ ଖାଲି ଗୁଟେ ଭୋଟ ପାଇବା ଲାଗି ନାଇଁ, ସେ ରାଇଟ୍ସ ହେଥିଲାଗି ଦିଆହେଲା କାଏଁ ସେ ସିଟିଜେନ୍ ଅଫ୍ ଇଣ୍ଡିଆ, ସେ ଗୁଟେ ଡେମୋକ୍ରେଟିକ୍ କଣ୍ଟ୍ରିର ସିଟିଜେନ୍। ତାଙ୍କେ ବି ହକ୍ ଅଛେ ଖୁସି ନେ ଜିଇବାରଟା, ତାଙ୍କେ ବି ହକ୍ ଅଛେ ଖାନା ଖାଇବାରଟା। ତ ଯଦି ଆପଣକେ ଇ ଜିନିଷଟା କିଛି ପ୍ରଭାବ କଲା, କିଛି ବି ଆପଣଙ୍କର ଥିଙ୍କିଂକେ ଚେଞ୍ଜ କଲା ବୋଲେ, ନେକ୍ସଟ ଟାଇମ୍ ଆପଣ ଯଦି ବାହାରୁଛନ୍, ବହୁତ ଗୁଡ଼ା ଲୋକ୍ ବାହାରୁଛନ୍ ହେଲ୍ପ କରବାର୍ ଲାଗି, ତ ନେକ୍ସଟ ଟାଇମ୍ ଥାର୍ଡ ଜେଣ୍ଡର ମନକେ ବି ଆପଣ ହେଲ୍ପ କରନ୍, କାଏଁଯେ କି ସେମନକେ ବି ହେଲ୍ପ ଦରକାର, ସେମାନେ ବି ମଣିଷ। ଆଉ ଗୋଟେ କଥା କହେବାକେ ଆପଣକେ ଯାଉଛେଁ, ବହୁତ ପୁରୁଣା ଟାଇମ୍ର କଥା ଏଇଟା। ମୋର୍ ଫାଦର ଯାଇଥିଲେ ଗାନ୍ଧୀ ଛକ୍କେ, ଯେତେବେଲେ ତାଙ୍କର ଅପରେସନ୍ ହେଇଥାଇ ଗାନ୍ଧୀ ଛକ୍ ଯାଇଥିଲେ। ସେତେବେଲେ ମୋର୍ ଫାଦରକେ ଭେଟିଥିଲେ ଶୁଭମ ମ୍ୟୁଜିକ୍ର ଓନର୍ସ, ଯେନ୍ଟା କି ଦୁଇ ଭାଇ ମିଶିକିନା ଖୋଲିଛନ୍, ଯେନ୍ଟା କି ପ୍ରଧାନ ଫ୍ୟାମିଲିର ଏଇଟା ହେଲା କମ୍ପାନୀ। ତ ସେମନକର୍ ଗୁଟେ ବଢ଼ିଆ ଜିନିଷ ହେଲା, ସେମାନେ ସବୁ ବର୍ଷ ଗାନ୍ଧୀ ଛକ୍ ନେ ନୂଆଖାଇ ଭେଟଘାଟ ବି ରଖସନ୍, ଯେନ୍ଟା କି ବହୁତ ଏଣ୍ଟରଟେନମେଣ୍ଟ ହେସି। ଗୁଟେ ଜିନିଷ ହେଲା କଳାହାଣ୍ଡି ଉତ୍ସବ ଗୁଟେ, ଛତର ଯାତ୍ରା ଗୁଟେ, ଆର୍ ଗାନ୍ଧୀ ଛକର ନୂଆଖାଇ ଭେଟଘାଟ, ହେଟା ଗୁଟେ ବହୁତ ଫେମସ୍। ଲୋକ୍ ଭିଡ଼ ହେସନ୍, ଦେଖସନ୍, ରାତି ସାରା ଚାଲସି। ତ ନୂଆଖାଇ ଭେଟଘାଟ ଟାଇମ୍ର କଥା ନାଇଁ, ସେଇଟା ଟିକେ ପରର କଥା। ମୋର୍ ଫାଦରକେ ଭେଟିଥିଲେ ଯେନ୍ଟା କି ଅଶୋକ ପ୍ରଧାନ ଜି ଆର୍ ବୁଟି ପ୍ରଧାନ ଜି, ଯେନ୍ଟା କି ଦୁଇ ଭାଇ। ତ ସେମାନେ ବହୁତ ବଢ଼ିଆ ମ୍ୟୁଜିକ୍ ବି କମ୍ପୋଜ କରସନ୍, ଯେନ୍ଟା କି ଶୁଭମ ମ୍ୟୁଜିକ୍ ହିସାବ ନେ। ଆପଣ କହିପାରବେ କି ଆମର୍ ମାଣିକେଶ୍ୱରୀର ଯେନ୍ଟା କି ସଙ୍ଗ ସଜା ହେଲା ନା ତୋ ବିହା ମୁଡ଼ୁଆ, ଯେନ୍ଟା କି ସୁପର ହିଟ୍ ହେଇଥିଲା, ସେ ସଙ୍ଗକେ ବି ତାଙ୍କର ମ୍ୟୁଜିକ୍ ଇଣ୍ଡଷ୍ଟ୍ରିରୁ ଏକା ପ୍ରଡ୍ୟୁସ୍ କରାହେଇଥିଲା, ଯେନ୍ଟା କି ମୋର୍ ଫାଦର କିଣିଥିଲେ ସେ ଟାଇମ୍ରେ। ତ ବହୁତ ବଢ଼ିଆ ହେନେ ଡାଇରେକ୍ସନ୍ ଦେଇଥିଲେ ମୋର୍ ଫାଦର, ଯେନ୍ଟା କି ଗୁଟେ ଟ୍ରାଇବାଲ ଲଭ୍ ଷ୍ଟୋରି ଆଉ ଗୁଟେ ଟାଉନର ଲଭ୍ ଷ୍ଟୋରି, ରୁରାଲ ଲଭ୍ ଷ୍ଟୋରିକେ କମ୍ବାଇନ୍ କରିକିନା ସେ ସଙ୍ଗ ନେ ଦେଖେଇଥିଲେ, ବହୁତ ଲୋକ୍ ଏପ୍ରିସିଏଟ୍ କରିଥିଲେ। ତ ଯେତେବେଲେ ସେ ସଙ୍ଗ ବହୁତ ଏପ୍ରିସିଏଟ୍ ହେଲା, ସୁପର ହିଟ୍ ହେଲା, ତ ମୋର୍ ଫାଦରକେ ସେମାନେ ଭେଟିଥିଲେ ଆର୍ କହିଲେ କି ମୋର୍ ସଙ୍ଗକେ ନୋ ଡାଉଟ୍ ଆପଣ କିନଲେ ରମେଶ ଦା, କିନ୍ତୁ ଗୁଟେ ଜିନିଷ ରମେଶ ଦା, ଆମେ ଆଉ ଆପଣ ଗୁଟେ ସଙ୍ଗ ଫ୍ରି ନେ ଦେବାକେ ଯାଉଛୁଁ ବଏଲେ। ତ ମୋର୍ ଫାଦର କହିଲେ, "thank you, କାଣା ହେଲା କି?" ବଏଲା କେ, "ନାଇଁ, ଆମକେ ସଜା ହେଲା ନା ତୋ ବିହା ମୁଡ଼ୁଆ ସଙ୍ଗ ଯେନ୍ ଡାଇରେକ୍ସନ୍ ହେଲା, ବହୁତ ବଢ଼ିଆ ଲାଗଲା। ଇ ସଙ୍ଗ ତ ସୁନ୍ଦର ଥିଲା ଏକା, କିନ୍ତୁ ସେ ଯେନ୍ଟା ପିକ୍ଚରାଇଜେସନ୍ ହେଲା, ଇ ସଙ୍ଗକେ ଆର୍ ସୁନ୍ଦର କରିଦେଲା ରମେଶ ଦା। ଆର୍ ଗୁଟେ ସଙ୍ଗ ଦେବାକେ ଯାଉଛୁଁ, ହେଟା ଗୁଟେ ବହୁତ ଫେମସ୍ ସିଙ୍ଗର ଗାଇଛନ୍, ଦୁଃଖ ସଙ୍ଗ ଏକା, ଆର୍ ଆପଣ ସେ ସଙ୍ଗକେ ଜଷ୍ଟିସ୍ ଦେଇପାରବେ, ପିକ୍ଚରାଇଜେସନ୍ କରିପାରବେ।" ତ ମୋର୍ ଫାଦରକେ ସେ ସଙ୍ଗ ଫ୍ରି ନେ ଦେଲେ ଗିଫ୍ଟ ହିସାବ ନେ। ତ ବହୁତ ଶୀଘ୍ର ସେ ସଙ୍ଗ ଉପରେ ଗୁଟେ ଆପଣ ଦେଖିପାରବେ, ଆଲବମ୍ ଗୁଟେ ବନା ହେବା। ତ ମୋର୍ ଫାଦର କହିଲେ କି ଇ ସଙ୍ଗର ଗୁଟେ ବହୁତ ବଢ଼ିଆ ଖାସିୟତ ଅଛେ, ଦୁଃଖ ଅଛେ, କିନ୍ତୁ ଇ ସଙ୍ଗକେ ପିକ୍ଚରରେ ଦେଲେ ଭଲ୍ ନାଇଁ ଲାଗେ, ଏଟାକେ ଆଲବମ୍ କଲେ ଭଲ୍ ଲାଗବା ବଏଲେ। ତ ସେମାନେ କନଭିନ୍ସ ହେଇଗଲେ। ଆରୁ କାଣା ସେ ଆଲବମ୍ରେ କେନ୍ ଟାଇପ୍ର ପିକ୍ଚରାଇଜେସନ୍ ଦେବ ଦାଦା ବୋଇଲେ କିନା ମୋର୍ ଫାଦରକେ ପଚରେଇଲେ। ତ ମୋର୍ ଫାଦର କହିଲେ କି ଷ୍ଟୋରି ବତେଇଦେଲେ ଏନ୍ତା ସେନ୍ତା କହିକିନା, ଷ୍ଟୋରି ତ ଏବେ ଆପଣଙ୍କୁ କହି ନାଇଁ ପାରେ। ତ 5 ମିନିଟ୍ରେ ଟୋଟାଲ ସ୍କିମ୍ ପ୍ଲଟ୍ ଯେନ୍ଟା କି ଷ୍ଟୋରି ଲାଇନ୍ ବତେଇଦେଲେ, ତ ସେମାନେ ବହୁତ ଇମ୍ପ୍ରେସ୍ ହେଇଥିଲେ କି ଏତେ ସୁନ୍ଦର ସ୍କ୍ରିନ୍ ପ୍ଲଟ୍ 5 ମିନିଟ୍ରେ ଆପଣ କହିଦେଲେ ତ ବହୁତ ବଢ଼ିଆ ହେବା ପିକ୍ଚରାଇଜେସନ୍। ଆମେ ଇମାଜିନ୍ କରିପାରୁଛୁ କି ବହୁତ ସୁନ୍ଦର ପିକ୍ଚରାଇଜେସନ୍ ହେଇପାରବା ଏଇଟା ଉପରେ, ଏଇ ଆଲବମ୍ ଉପରେ। ଆପଣ ଏକା କରନ୍ ବୋଲେ ସେ ଗାନା ମୋର୍ ଫାଦରକେ ଦେଇଥିଲେ। ତ ଆପଣକେ ଇ ବ୍ଲଗ୍ଟା ଏଣ୍ଡ କରବାର ଆଗରୁ ସେ ଗାନା ମୁଇଁ ଶୁନାଇବାକେ ଚାହୁଁଛେଁ, ତ ପ୍ଲିଜ୍ ସେ ଗାନା ଶୁନନ୍ ଆର୍ ଏନ୍ଜୟ କରନ୍। ତ ଇଟା ହେଲା ସେ ଗାନା। ମତେ ଭୁଲିଗଲ ବୋଲି ନାଇଁ କହେବୁ ରେ ତୁଇ, ମତେ ଦଗା ଦେଲା ବୋଲି ନାଇଁ କହେବୁ ରେ ତୁଇ। ଜିଇଁଥିବା ଯାକେ ଭଲ୍ ପାଉଥିମି, ଭଲ୍ ପାଇ ପାଇ ମୁଇଁ ମରି ଯିମି, ଭୁଲି କେବେ ପାରେ ନାଇଁ। ତତେ ପ୍ରେମ କରି ମୁଇଁ କାଏଁ ଭୁଲ କଲି? ତତେ ଦିଲ ଦେଇ କରି କାଏଁ ଭୁଲ କଲି? ତତେ ପ୍ରେମ କରି ମୁଇଁ କାଏଁ ଭୁଲ କଲି? ତତେ ଦିଲ ଦେଇ କରି କାଏଁ ଭୁଲ କଲି? ଯଦି ଦଗା ଦେମି ବୋଲି ଭାବୁଥିଲୁ, କାଏଁ ଯେ ମିଛେ ମିଛେ ପ୍ରେମ କରୁଥିଲୁ? ମୁଇଁ ତ ଜିଇ ଥାଉଁ ଥାଉଁ ମରିଗଲି। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଭଲ୍ ପାଏଲୁ ତୁଇ ପ୍ରେମ ପାଗଲ ହେଇ, ଭଲ୍ ପାଏଲୁ ତୁଇ ପ୍ରେମ ପାଗଲ ହେଇ, ଭୁଲି କରି ବାକି ସବୁ, ଭୁଲି କରି ବାକି ସବୁ। କିଏ ଜାଣିଥିଲା ମୋହନି ଲଗେଇ ମୋହରା ଚଖେଇ ଦେବୁ, ମୋହରା ଚଖେଇ ଦେବୁ। ଯଦି ଦଗା ଦେମି ବୋଲି ଭାବୁଥିଲୁ, କାଏଁ ଯେ ମିଛେ ମିଛେ ପ୍ରେମ କରୁଥିଲୁ? ମୁଇଁ ତ ଜିଇ ଥାଉଁ ଥାଉଁ ମରିଗଲି। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ପ୍ରେମ କରି କିଏ ଭୁଲି ଯାଉଥିଲେ, ପ୍ରେମ କରି କିଏ ଭୁଲି ଯାଉଥିଲେ, ଯାଉଥିବେ ଲୋ ସଜନୀ, ଯାଉଥିବେ ଲୋ ସଜନୀ। ମୋର୍ ଛାତି ତଲେ ତୁଇ ରହିଥିବୁ, ମଲା ଯାକେ ଲୋ ଚାନ୍ଦିନୀ, ମଲା ଯାକେ ଲୋ ଚାନ୍ଦିନୀ। ଯଦି ଦଗା ଦେମି ବୋଲି ଭାବିଥିଲୁ, କାଏଁ ଯେ ମିଛେ ମିଛେ ପ୍ରେମ କରୁଥିଲୁ? ମୁଇଁ ତ ଜିଇ ଥାଉଁ ଥାଉଁ ମରିଗଲି। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ତତେ ପ୍ରେମ କରି ମୁଇଁ କାଏଁ ଭୁଲ କଲି? ତତେ ଦିଲ ଦେଇ କରି କାଏଁ ଭୁଲ କଲି? ତତେ ପ୍ରେମ କରି ମୁଇଁ କାଏଁ ଭୁଲ କଲି? ତତେ ଦିଲ ଦେଇ କରି କାଏଁ ଭୁଲ କଲି? ଯଦି ଦଗା ଦେମି ବୋଲି ଭାବୁଥିଲୁ, କାଏଁ ଯେ ମିଛେ ମିଛେ ପ୍ରେମ କରୁଥିଲୁ? ମୁଇଁ ତ ଜିଇ ଥାଉଁ ଥାଉଁ ମରିଗଲି। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ଦଗା ଦେଲୁ ମତେ କାଏଁ ଯେ କହ ରେ ଦଗା ଦେଇ। ତ ଭିଉଅର୍ସ, ଆଜିର ବ୍ଲଗ୍ ଆମେ ଏଣ୍ଡ କର୍ମା କହିକିନା ଗୁଟେ ଜିନିଷ ଏକା କି ଯେନ୍ ଟ୍ରାନ୍ସଜେଣ୍ଡର କହୁଛନ୍, ଯେନ୍ କିନ୍ନର କହୁଛନ୍, ସେମନକେ ତାଙ୍କର ଦୋଷ ସମାଜନେ ଏତ୍କି ଏକା କି ଗୁଟେ ପୁରୁଷର ଯେନ୍ ଶରୀର ସେମାନେ ପାଇଛନ୍, ପୁରୁଷର ସିନା ଶରୀର ପାଇଛନ୍, କିନ୍ତୁ ଭିତରେ ଆତ୍ମା ଅଛେ ଗୁଟେ ସ୍ତ୍ରୀର, ଗୁଟେ ନାରୀର। ତ ତାଙ୍କେ ଇ ସମାଜେ ପୁରୁଷ ବି ଅତ୍ୟାଚାର କରୁଛେ, ସେ ସମାଜନେ ନାରୀମାନେ ବି ଅତ୍ୟାଚାର କରୁଛନ୍। ତ ସେ ମନକେ ଗୁଟେ ନ୍ୟାୟ ଦରକାର, ଯେନ୍ଟା କି ଟ୍ରାନ୍ସଜେଣ୍ଡର ମାନେ ଅଛନ୍, ତାଙ୍କେ ସମ୍ମାନ ଦରକାର, ତାଙ୍କେ ତାଙ୍କର ସ୍ୱାଭିମାନ ଦରକାର। ଯଦି ଆଜି ଶିଖଣ୍ଡୀ ନାଇଁ ଥିତେ ବଲେ ପାଣ୍ଡବ ମାନେ ବି ମହାଭାରତ ପରା ଏଡ଼େ ବଡ଼ ଭୀଷଣ ଯୁଦ୍ଧ ଜିତି ନାଇଁ ପାରିଥିତେ। ତ ଇଟା ସୱାଲ ପୈଦା କରସି, କାଣା ଆମର୍ ସମାଜ ନୂଆ ଚେଞ୍ଜ ଆଣବାକେ ଚାହୁଁଛେ? କାଣା ଆମର୍ ସମାଜ ବଦଲିବାକେ ଚାହୁଁଛେ? କି ହେନ୍ତା ଏକା ପୁରୁଣା ସୋଚ୍, ପୁରୁଣା ବିଚାରନେ ରହିଯିବାକେ ଚାହୁଁଛୁ ଆମେ? ଆର୍ ଗୁଟେ ଜିନିଷ, ଆପଣ ଯେନ୍ ଆଲବମ୍ର ଗୀତ ଶୁନଲେ, ମୋର୍ ଫାଦରର ଆଲବମ୍ର ଗୀତ ଶୁନଲେ, ସେ ଗୀତନେ ପିକ୍ଚରାଇଜେସନ୍ ବହୁତ ସୁନ୍ଦର ହେବା। ପିକ୍ଚରାଇଜେସନ୍ ସର୍ଟନେ ଆପଣ କହୁଛେ, ଟୋଟାଲ ତ କହି ନାଇଁ ପାରେ, କି ଗୁଟେ ଫିଲ୍ମର ସୁଟିଂ ହଉଛେ, ଯେନେ କି ଗୁଟେ ଆକ୍ଟ୍ରେସକେ ଇନଡାଇରେକ୍ଟଲି ଲଭ୍ ହେଇଯାଇଛେ ଗୁଟେ ସ୍ପଟ ବୟ ସହିତ। ସେ ସ୍ପଟ ବୟ ଆର୍ ସେ ଆକ୍ଟ୍ରେସ ଯେତେବେଲେ ଭେଟିଥିସନ୍, ସେ ଏକ ଦୁସରାକେ ଜାଣି ନାଇଁ ଥନ୍। ସେ ଆକ୍ଟ୍ରେସ ବି ଜାଣି ନାଇଁ ଥାଏ କି ଇଟା ଗୁଟେ ସ୍ପଟ ବୟ, କି ସେ ସ୍ପଟ ବୟ ବି ଜାଣି ନାଇଁ ଥାଏ କି ଇଟା ଗୁଟେ ଆକ୍ଟ୍ରେସ ବୋଲିକିନା। ଯେତେବେଲେ ସୁଟିଂକେ ଆକ୍ଟ୍ରେସ ଯାଉଥିସନ୍, ନୂଆ ଆକ୍ଟ୍ରେସ ଥିସନ୍, ତାଙ୍କର ଗାଡ଼ି ଖରାପ ହେଇଯାଇଥିସି, ତ ସ୍ପଟ ବୟ ବି ସେ ଆଡ଼େ ଏକା ତାର୍ ସାଇକେଲନେ ଯାଉଥିସି, ଆଉ ସେ ଆକ୍ଟ୍ରେସ ଟିକେ ଆଗକେ ଯାଇକିନା ଥିସନ୍ ଆରୁ ଲିଫ୍ଟ ମାଗସନ୍ ସେ ପିଲାକେ। ତ ସେ ପିଲା କେନ୍ ଅର୍ଡିନାରୀ ମାମୁଲି ଝିଅ ଭାବିକିନା ଲିଫ୍ଟ ଦେଇଦେସି। ବାଟେ ଏକା ତାଙ୍କର ଭିତରେ ଲଭ୍ ହେଇଯାଇସି ରାସ୍ତାନେ ଏକା। କିନ୍ତୁ ଯେତେବେଲେ ସେମାନେ ଫିଲ୍ମ ସେଟ୍କେ ପହଞ୍ଚିସନ୍, ପିଲା ଡାଇରେକ୍ଟର ସାହେବ ଆକ୍ଟରକେ, ହିରୋକେ ଚା ଦେବା ଲାଗି ଯାଉଥିସି, ସେ ଦେଖସି କି ଇଟା ହେଲା ସେ ଝିଅ ମାମୁଲି ନାଇଁ ସେ, ଇଟା ଗୁଟେ ହିରୋଇନ, ଇଟା ଗୁଟେ ଆକ୍ଟ୍ରେସ। ଆର୍ ସେ ଭାବସି କି ମୁଇଁ କେତେ ମନେ ମନେ ଭାବି ଦେଇଥିଲି କି ଭଲ୍ ପାଇଛେଁ, ଇ ଝିଅ ମକେ ଭଲ୍ ପାଉଛେ, ମୁଇଁ ତାକେ ଭଲ୍ ପାଉଛେଁ ବୋଲିକିନା। ଇଟା କାଣା ଗୁଟେ ଦଗା ମିଲଲା କେ ମକେ, ଗୁଟେ ମଜାକ ହେଲା କେ ମୋର୍ ସାଙ୍ଗେ ବୋଲିକିନା। ତ ଲାଷ୍ଟନେ ଡାଇରେକ୍ଟର ଜାଣି ପାରସନ୍ ସେ ସ୍ପଟ ବୟର ଆର୍ ସେ ଆକ୍ଟ୍ରେସର ଲଭ୍କେ, ଆର୍ ଦୁଇ ଲୋକକେ ମିଶେସନ୍। ତ ବହୁତ ସୁନ୍ଦର ଏନ୍ତା କନସେପ୍ଟନେ ଅଛେ, ଦଗା ଦେଇ ବୋଲିକିନା ଶୀର୍ଷକ ହେଲା, ଇ ଆଲବମର ଶୀର୍ଷକ ହେଲା ଦଗା ଦେଇ, ଯେନ୍ଟା କି ମୋର୍ ଫାଦର ନାଁ ଦେଇଛନ୍। ତ ବହୁତ ସୁନ୍ଦର ଆଲବମ୍ ସୁଟ୍ ହେବା ଏଇଟା ଆଫ୍ଟର ଲକଡାଉନ। ତ ଟିଲ୍ ଦେନ୍ ଆଜିର ବ୍ଲଗ୍ ଇ ତକ୍ ରହେଲା। ଲାଇକ୍ କରନ୍ ଆର୍ ସବସ୍କ୍ରାଇବ୍ କରନ୍ ଆପଣଙ୍କର ଓନ୍ ଚ୍ୟାନେଲ୍ RBR films Ramesh ଭବାନୀପାଟଣାକେ। ମୁଇଁ ଆପଣଙ୍କର ହୋଷ୍ଟ ଶିବା ସାହୁ ସାଇନ୍ ଆଉଟ୍ କରୁଛେଁ କହିକିନା। ନମସ୍କାର, ଜୟ ହିନ୍ଦ।